ଦେଖୁନ୍, ଇଟା ଆଜି ଆମର୍ ଜଳଖିଆ, ହେଲ୍ଦି ଆଉ ଟେଷ୍ଟି। ବହୁତ ବଢ଼ିଆ ଲାଗୁଥିଲା ଆଜି ଖାଇବାର୍ ଲାଗି ଇଟା। ରାଧେ ରାଧେ, ଜୟ ଶ୍ରୀ କୃଷ୍ଣ, ସର୍ବମଙ୍ଗଳମୟ ହରି। ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଦେଖୁନ୍, ଆଜି ମୁଇଁ ଯେନ୍ ଜଳଖିଆ କରମି, ଘରେ ସାଧାରଣ ସମସ୍ତେ କରୁଥିବେ, କିନ୍ତୁ ମୁଇଁ କରିଛେଁ, ଦେଖେଇ ଦେଇଛେଁ। ଦେଖୁନ୍, ଏଟା ମଟର ଚନା ଛଡ଼େଇକି ରଖିଥିଲି, ବିନ୍ସ, କଞ୍ଚା ମିର୍ଚା, ପାତଲଘଣ୍ଟା, ଧନିଆ ପତର ବହୁତ ଦେଇଛେଁ। ଯେତ୍କି ପାରସି ହେତ୍କି ଦେସି ଧନିଆ ପତର, ମିର୍ସିଙ୍ଗା ପତରଟା। ଆଉ ଏଟା ଦଉଛେ ସବୁ ବେସନ ଥି, ଯେତେ ସବୁ ପନିପରିବା ହେବା ହେତ୍କି ହିଁ ବେସନ ଲାଗ୍ବା। ହିଙ୍ଗୁ ଟିକେ, ନୁନ୍ ଆଉ ଜିରା ଟିକେ ଦେଇଦେଲି। ଆଉ ଏଟା ସବୁ ହେଟା ବିନ୍ସ କାଟିଛେଁ ବୋଲି ଦେଖେଇଦେଲି ଟିକେ। ସବୁକେ ମିଶେଇଦେଲି। ଆଉ ଟିକେ ମୁଟା କରିକି ଏଟା କରବାକେ ପଡ଼୍ସି, କାଏଁ ହେଲା ବୋଇଲେ ଚନାଟା ଗୁଟା ଗୁଟା ଥିସି କି ନାଇଁ, ବିନ୍ସଟା ତ ଟିକେ ସଙ୍କରି ଯାଏସି, କିନ୍ତୁ ଚନାଟା ଗୁଟା ଗୁଟା ଥିସି ବୋଲିକିରି ଏଟା ଟିକେ ମୁଟା ମୁଟା ଚକେଲ୍ କରବାକେ ପଡ଼୍ସି। ଆଉ ଭଲ୍ ଲାଗ୍ସି, ଟାଇମ୍ ନେଇକିରି ଏଟା କରବାକେ ପଡ଼୍ସି ଟିକେ। 10 ମିନିଟ୍ ଯାକେ ଗୁଟେ ପାଖ ହେବା, ଫେର୍ ଆର ପାଖ ହେବା, ଏନ୍ତା କରିକି କରବାକେ ପଡ଼୍ସି ଏଟା। ଦେଖୁନ୍, ଏଟା ସାନିଦେଲି। ଆଉ ବେଶୀ ଫେଣ୍ଟା ଫୁଟି ନାଇଁ ଲାଗେ ଏଟା, କାଏଁ ହେଲେ ପନିପରିବା ଅଛେ ନା, ଫେଣ୍ଟିକି ସଫ୍ଟ କରବାକେ ନାଇଁ ଲାଗେ। ଦେଖୁନ୍, ଏଟା ଏନ୍ତା କରି ସବୁକେ ହାତେ ନ କରବାକେ ପଡ଼୍ସି ଏଟା। ସବୁ ପନିପରିବା ଅଛି, ଦେଖୁନ୍, ଏନ୍ତା କରିଦେଲି। ଆଉ ଉପରେ ତେଲ୍ ଟିକେ ଦେଇଦେମା। ଏଟା ଭୁଲେ ଭୁଲେ ଢାପି ଦେଇଥିଲି, ଫେର୍ ଖୁଲିକି ତେଲ୍ ଟିକେ ଦେଇଛେଁ। ମୋର୍ ଚ୍ୟାନେଲ୍କେ ଯେନ୍ମାନେ ନୂଆ କରି ଆସନ୍, ସବସ୍କ୍ରାଇବ୍ କରୁନ୍, ଫୁଲ୍ ୱାଚ୍ କରୁନ୍, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରୁନ୍। ଆଉ ଦେଖୁନ୍, ଏଟା ଏନ୍ତା ସାଧାରଣ ଜିନିଷ ଆଏ, କିନ୍ତୁ ଖାଇବାର୍ ଲାଗି କେତେ ଭଲ୍ ଲାଗ୍ସି। ଏଥି ଚଟନି ଚୁଟନା ବି ମୁଇଁ ନାଇଁ କରି ଆଜି। ସବୁ ପାତଲ୍ଘଣ୍ଟା ବି ଦେଇଦେଇଛେଁ, ସବୁ କରି ଦେଇଦେଇଛେଁ। ଏଥି ଧନିଆ ପତର୍, ପାତଲ୍ଘଣ୍ଟା ସବୁ ଦେଇଦେଇଛେଁ, ହେଥିର୍ଲାଗି ଆଉ ଚଟନି ନାଇଁ ବାଟେ ନ ବୋଇଲି। ଆଉ ଖାଇବାର୍ ଲାଗି ବି କିଛି ଖରାପ୍ ନାଇଁ ଲାଗି, ଭଲ୍ ଲାଗ୍ଲା। ଅମୃତଭଣ୍ଡା ବି ପାଚିଥିଲା ଆମର୍, ବୋଇଲେ ସେଟାକେ ଇଟା ବସେଇ ଦେଇକି ସେଆଡ଼େ କାଟି ବସଲି, ବୋଇଲେ ଠିକ୍ ହେଇଗଲା। ଇଟା ହେଇଗଲା, ଆଉ ସେଟା ବି ହେଇଗଲା, ଆମେ ଦୁଇ ଜଣ ଯାକ ଖାଇଲୁ। ଆଉ କେନ୍ତା ଲାଗୁଛି ମୋର୍, ଏନ୍ତା ତ ଖାଉଥିବେ ଆପଣମାନେ, କେନ୍ତା କରୁଥିବେ ଯେ, ଯଦି ନାଇଁ ଖାଉଥିବେ ହେଲେ ଟିକେ କରିକି ଖାଇ ଦେଖୁନ୍, କେତେ ଭଲ୍ ଲାଗ୍ସି। ପନିପରିବା ସବୁ ମିଶଛି। ଆଉ ଛୋଟ୍ ଛୁଆମାନେ, ଆମର୍ ଘରେ ତ ଛୋଟ୍ ଛୁଆ କେହି ନାଇଁନ, ଆମର୍ ଘରେ ସମସ୍ତେ ସବୁଟା ଖାଏସନ୍, ହେନ୍ତା କେନ୍ସି ନାଇଁ ଖାଉଁ ବୋଲି ନାଇଁ। ଯେନ୍ମାନେ ନାଇଁ ଖାଉଥିବେ ବି ଏନ୍ତା କରିକି ଦେଲେ ବି ଆରାମସେ ଖାଇପାରବେ। ଆଉ ପକୁଡ଼ି କଲେ ବି ତ ଭଲ୍ ଲାଗ୍ବା, କିନ୍ତୁ ସବୁବେଳେ ତେଲ ଛଣା କେତେବେଳେ ଖାଏବେ? ଏଇଟା ତ ପ୍ରାୟ ଦିନ ପର୍ବପର୍ବାଣୀ ପଡ଼ିଛି, ହେଥିର୍ଲାଗି ମୁଇଁ ଚିନ୍ତା କଲି ପକୁଡ଼ି ନାଇଁ କରି କାଣା କରିବି ବୋଇଲି, ଆଉ ଏଇଟା କରିଛି। ଦେଖୁନ୍, ଏଇଟା ମୋର୍ଟା ଦଉଥିଲି ଖାଇବାର୍ ଲାଗି ତାଙ୍କୁ ଯେ ରହିଥ ବୋଇଲେ ଯେ ଫେର୍ ଆଣି ଆଇଲି ଏଇଟା। ଆଉ ବାଏ, ଠିକ୍ ଅଛି, ରଖ।